ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ସଖୀରେ ମକର କେଉଁଠି କଲା। ଇ ମାରେ, ମକର ବଡ଼ା ଦିନ ପରେ ନା। ନାଇଁ କରବ। ଏ ମା, କେଁ କଲାନି ପୁତା? ନାଇଁ, କିଛି ନାଇଁ, ସେ ଆମର। ହେ କଥା ତ ବୋଲୁଛେ। ଇ ଖଲ ଖଲ ଝରନା ପାନି ଆର୍ ବୋହିଲା ନାଲେ ହୋ। କେନ୍ତା ବୋଲୁଛି ତମେ ଦେଖିଛ? ମତ ପଚେଇ ଦେଲାନ ପେନ୍। ଝରି ସରାବନର ମାସି। ଦେଖ, ହେ ସରାବନକେ ଛାଣି ଦେଲା। ଆର୍ ସକଲି ଖାବା ବେଲେ ପେନ୍ ମାରୁଛେ। ଏ ତୁମର ଭାଙ୍ଗ ପଡଲା ନା ଗୋ? ଉଠା ହୋ, ତମର। ଆର୍ ଠିଆ ଦେଇଥିଲ ଆଏମି ବଲି ହୋ। ଲଗାଲ ଦରିଆ ଫାସି। ଖଲ ଖଲ ଝରନା ପାନି ବୋହିଲା ନାଲେ ହୋ, ଝରି ସରାବନ ମାସେ। ଠିଆ ଦେଇଥିଲ ଆଏମି ବଲି ହୋ, ଲଗାଲ ଦରିଆ ଫାସି। ଏ ମୁଇଁ ଜୁଗି ରହିଛେ, ଏ ମୁଇଁ ଟାକି ରହିଛେ, ଏ ମୁଇଁ ଜୁଗି ରହିଛେ, ଏ ମୁଇଁ ଟାକି ରହିଛେ, ଆଏବ ବଲି ତୁମର ଆସେ। ଖଲ ଖଲ ଝରନା ପାନି ବୋହିଲା ନାଲେ ହୋ, ସରାବନ ମାସେ। ଠିଆ ଦେଇଥିଲ ଆଏମି ବଲି ହୋ, ଲଗାଲ ଦରିଆ ଫାସି। ଇ ମାରେ, ଇଟା କେନ୍ତା ହେଲା? ଆର୍ ସଜନୀ ସଜନୀ ବୋଲି କିଏ ଡାକ ଦେଲା ହୋ? ହଏ ହୋ ରାତିର ବେଲା, ମୋର ମକର, ହଏ ହୋ ରାତିର ବେଲା। ଏ ମାନ ବୁକୁଛି ଖୁଲବୁ ତାଲା, ନେଲେ ଘରକେ ପଲା, କିଏ ରେ ତୁଇ, ନେଲେ ଘରକେ ପଲା। ଇ ମାଇ ନନ୍ଦ ପିଲା ଚିରିପତି, ପଠେଇଛନ୍ ଏତ୍କି ରାତି, ମୋର୍ ଶ୍ରୀମତୀ ପଠେଇଛନ୍ ଏତ୍କି ରାତି। ଆର୍ ତମକୁ ଦେଖି ମୋର୍ ଛାତିଟା ଧକ ଧକ, ରଚ ରଚ, ବସ ବସ କଲା। କସାନି କସି ହେଲା, ମୋର୍ ସଜନୀ। ଆରେ ମକର, ତମକୁ ଛୁଆ ବେଲୁ ମୁଇଁ ଚିହ୍ନିଛେଁ ରେ, ମୋର୍ ଟହଲା ମହଲା ଗୁରି। ଆରେ ହେଣୁଆ ଲଗା ଚୁରି, ଏ ମୋର୍ ହେଣୁଆ ଲଗା ଚୁରି। ଏ ମା, ଯା କହେଲ କହେଲ ନ, ଆର୍ ଗୋଡ଼କେ କସନା ପାଇଲାନ ରେ ମକର। ମାମୁ ଗୋ। କଥାକେ ଚାହିଁନି ଆର୍ କିଲଛତାକେ ପଇସା ନାଇଁ। ଏ ପଟା ପଟା କୁରଲୁ ପଟା, କୁଆଁରୁ ଘିଚଲି ପେନ୍ ଛୋଟା। ଆହୁରି ପଟାଟେ, ଏକଲା ଦୁକଲା ଲହରେ ସାଙ୍ଗ କହେତି କଥାଟେ। ଏ, ଲେଦା ତ ଲେଦା, ସରଗି ଲେଦା। ଲେଦା ତ ଲେଦା, ସରଗି ଲେଦା, ମୋର୍ ଭାଇଟା। ତୁମ ବସ ଫୁଟାଣି। ହଏ। ଆରେ ମୁହଁ ସାମନେ କଥା ହେବ, ପଛକେ ପାରବ ଜାନି। ଏ, ତୋର ଘର ଭର ବନ ବାହାରେ ଝୁଟି, ଆଗ ଢପା ବନ ମେଲା। ତୋର ଘର ଭର ବନ ବାହାରେ ଝୁଟି, ଆଗ ଢପା ବନ ମେଲା। ହଏ। ଆର୍ ତମର ସିଂହଦ୍ୱାରକେ ଚୋର ସମଲା ନ ହେ, ବାଡ଼ ଦ୍ୱାରେ ଦଉଛ ତାଲା। ଛି, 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 ଛି। ଇ କୁମନା ଭିତର ଟେଙ୍ଗନି ଝୁରି, କୁମନା ଭିତର ଟେଙ୍ଗନି ଝୁରି ଦେଉଛେ ମାରି ଲେହେଟି କରି କୋଥେଇ ମଲି। ଆର୍ ଜଟା ଝୁରି ଚିକନ ଚାକନ ସଟି ଗଲା ନା। ଏ ବନ୍ତ ବନ ବନକୁଡାଲି ଚାର ଖୁଟିଆ ବନ। ବନ୍ତ ବନ ବନକୁଡାଲି ଚାର ଖୁଟିଆ ବନ। ଆର୍ ଶୀତ ଜାଡ଼େ ଏକଲା ଶୋଉଛ, କେନ୍ତା ଲାଗୁଛେ ମନ? ଇନ ଗଦର ଘନା, ହେ ତେଲ ପେରନା। ଗଦର ଘନା ତେଲ ପେରନା, ତମର ଧନ ମୋର ଜାନ। ଆରେ ଇଏ ଏକନା ମୁଡ଼ିଆର ଲେନ୍ସକେ ଧରି କରି କେତେ କରୁଛ ଟାନ୍? କୁକୁର ଖ କର କର ଥ, ମହି ଖ ମଲ ମଲ ଥ, ଆରୁ ଦହି ଖ ଦଲ ଦଲୁ ଥ। ଫୁଲ ତ ଫୁଲ, ପଲସା ଫୁଲ, ବନବାସ ଟିକେ ନାଇଁ। ଫୁଲ ତ ଫୁଲ, ପଲସା ଫୁଲ, ବନବାସ ଟିକେ ନାଇଁ। ଆର୍ ସତ୍ କହଲାକେ ବାଧି ଯାଉଛେ, ଦେଖେଇ ହଉଛ ନାଇଁ। ମା ଗୋ, ଦେଖୁଛ? ଏ ଟେଣା ଟେଁ କଲା, ପାତୁଲ ଭଟ କଲା, ଆଣ୍ଠୁ ମୁଡ଼ି କୁଟକୁଟା, ଛିଡ଼ା ପଟା ଭଟ ଭଟା, ଏ ରକତ ଭୋଲ ଭୋଲ, ଇ ସରାବନର ଝରିଆତି। ଇ ସରାବନର ଝରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର। ଏ ସରାବନର ଝରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର। ଏ ତୁମେ ଏତ୍କି ରାତି କେନ୍ତା କରି ଆଇଲ? ଏ ସୁନ, ସୁନ ରେ, ଏତ୍କି ରାତି କେନ୍ତା, ଏ। ମୁଁ ଆର୍ ଦିନ ହେବାର ନା ରେ। ଆଗୋ ଇହାଦେ ଗା ତୁମର କଥା ଭାବୁଥିଲି ମୁଇଁ, ଆଏବା ବୋଲି ତୁମର ଆଗେ ଚାହିଁଥିଲି ମୁଇଁ। ଏ ମା, ଇହାଦେ ଗା ତୁମର କଥା ଭାବୁଥିଲି ମୁଇଁ, ଆଏବା ବୋଲି ତୁମର ବାଟେ ଚାହିଁଥିଲି ମୁଇଁ। ଆରେ ମାଖିଛ ବାସନ ତେଲ। ମାଖିଛ ବାସନ ତେଲ, ଛୁଟୁଛେ କହରରେ ମକର, ମକର, ମକର। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଏଲ? ଏ ସୁନ, ସୁନ ରେ, ଏତ୍କି ରାତି କେନ୍ତା ଢଙ୍ଗେ ଆଏଲ? ୱେଲ୍, ଯେଟା କି ମୋର୍ ଗୁରୁ ହେ, ପ୍ରଶ୍ନ ଉତ୍ତରଟେ କରିଛେ, ତମେ କେନ୍ତା ଗୁରା ହେଲ, କୃଷ୍ଣ କେନ୍ତା କଲା ହେଲେ? ଉତ୍ତର ଟିକେ ଦିଅ। ଆମର ଯେନ୍ଟା କି बोलो बसुमती मैया की, बोलो नंद लाला, राधा क्यों गोरी, कृष्णा क्यों काला? ଇଟା ଗୁଟେ ଉତ୍ତର ଟିକେ ଦିଅ ପ୍ଲିଜ। ଯେନ୍ଟା କି ମୋର୍ ରମାକାନ୍ତ ତା ବହୁତ ଫ୍ରେଣ୍ଡ ହେ, ମୁଇଁ ବି ଗୁଟେ ଆକ୍ଚୁଆଲି ସତ୍ କହେଲେ ମେଲୋଡିର ଗୁଟେ ତାସା ମାଷ୍ଟର ହେଲା, ଯେନ୍ଟା କି ଦିଲବାଲା ସୁରେଶ ସୁନାର ମୁଇଁ ତାସା ମାଷ୍ଟର ହେ। गुल काई गुलसम काई कोई होठों से लाली, गुल काई गुलसम काई होठों से लाली। भाई, I love you. Ramakanta. ମୋର୍ ଗୁରୁ। ଧନ୍ୟବାଦ, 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 ଧନ୍ୟବାଦ। ମକର ଲୋ। ଇ ସୁର ନନି। ଓ ମକର। यशोमती मैया से बोले नंदलाला, हे राधा क्यों गोरी, मैं क्यों काला? यशोमती मैया से बोले नंदलाला, राधा क्यों यशोमती मैया से बोले नंदलाला, राधा तू गोरी मैं क्यों काला। ଦିନେ କରଲୋ। ଦିନେ ମା ଯଶୋଦାଙ୍କୁ କୃଷ୍ଣ ପଚରେଛନ୍। ପଚରେଛନ୍। ଇ ମକର କାଏଁ ବୋଲିକରି ପଚରେଛନ୍? କାଁ ବୋଲିକରି ପଚରେଛନ୍? ଯେ ମା ଯଶୋଦା, ରାଧା କେନ୍ତା ଗୋରି ହେଲା? ରାଧା କେନ୍ତା ଗୋରି ହେଲେ, ଆଉ ମୁଇଁ କେନ୍ତା କୃଷ୍ଣ କଲା ହେଲି। ତ କାଣା ହେଇଥିଲେ ଜାଣିଛ? ଇ ମକର ବନମାଲିଆ। ସେ ତ ବନମାଲିଆ, ବନମାଲିଆ, ଘନ କାଲିଆ, ବରଷ ଦୁନିଆ, ବନମାଲିଆ। ବନ ଫୁଲ ତୋଳିବାରୁ, ବନ ଫୁଲ ତୋଳିବାରୁ, ବନ ଫୁଲ ତୋଳିବାରୁ, ବନମାଲିଆ, ବରଷ ଦୁନିଆ, ବନମାଲିଆ, ଘନ କାଲିଆ, ବରଷ ଦୁନିଆ, ବନମାଲିଆ। ମକରଲ, ଇଟା ମୁଇଁ କହବାର କଥା ନାଇଁସେ, ଇଟା ଭଗବାନ ଶ୍ରୀକୃଷ୍ଣଙ୍କର ଗୀତ। କାଏଁ କରବ, ଲୋକମାନେ ତ ମତେ ପଚରଉଛନ୍। ବୁଝିକରି କହିଦେବା। ଦିନେ କାଲିନ୍ଦ୍ରୀ ହ୍ରଦରେ ପୁଷ୍ପ ତୋଳିବାର ବେଲେ, ମୁଇଁ ପୁଷ୍ପ ତୋଳିବାର ବେଲେ। ଦିନେ କାଲିନ୍ଦ୍ରୀ ହ୍ରଦରେ ପୁଷ୍ପ ତୋଳିବାର ବେଲେ, ମୁଇଁ ପୁଷ୍ପ ତୋଳିବାର ବେଲେ। କାଲି ଦଳିବାରୁ ମୁହିଁ, କାଲି ଦଳିବାରୁ ମୁହିଁ, ନାମ କାଲିଆ, ବରଷ ଦୁନିଆ, ବନମାଲିଆ, ବନ କାଲିଆ, ବରଷ ଦୁନିଆ, ବନମାଲିଆ। ଭଗବାନ ଶ୍ରୀକୃଷ୍ଣ ଯେତେବେଲେ ତାଙ୍କର ଅଷ୍ଟ ସଖା ସଙ୍ଗେ ଗାଈ ଚରେଇ ଯାଏସନ୍, ସେଇ ସମୟରେ ଯମୁନା ଜଲକେ ଦୂଷିତ କରୁଥିଲା କାଲିଆ ସର୍ପ। ତ କାଲିଆ ସର୍ପକୁ ଭଗବାନ, ଗର୍ବ ଗଞ୍ଜନ ନରହରି, ଗର୍ବ ନ ସହନ୍ତି କାହାରି। କାଲିଆ ସର୍ପର ଗର୍ବ ଚୂନା କରିବା ପାଇଁ ଭଗବାନ ଲୀଳା କଲେ ଆଉ ଯମୁନା ନଦୀରେ ଭାସିଗଲେ। ଆଉ ସେଇ ସମୟରେ ଯେତେବେଲେ କାଲିଆକୁ, କାଲିଆ ମର୍ଦ୍ଦନ ଲୀଳା ବୋଲସନ୍ ସେଟା, କାଲିଆର ଗର୍ବ ଚୂନା କରି କରି ଭଗବାନ ସେଇ ସମୟରେ ତାଙ୍କର ମୁଣ୍ଡ ଉପରେ ନାଚିଥିଲେ। ଏ ମକର। ତ ଯେତେବେଲେ ବିଷ ପାଣିରେ ଭଗବାନ ଯାଇଛନ୍, ସେଇ ସମୟରେ ନୀଳବର୍ଣ୍ଣ ହେଇଗଲେ। ନୀଳବର୍ଣ୍ଣ ହେଇଗଲେ। ଭଗବାନ କୃଷ୍ଣ କଳା ନାଇଁ ଥାଇ, ନୀଳବର୍ଣ୍ଣ। ହେଥିଲାଗି ଦୁଇ ଲୋକର କମ୍ପିଟିସନ ହେସି ଗୋ। କାଁ ବୋଲି କରି? କି କାଳିଦାସ ଆରୁ ସେଟା? ଭୀମ ଭୋଇ। ହଁ, ହଁ। ଦିନେ ଭୀମ ଭୋଇ କାଳିଦାସକୁ ପଚରାଲେ ଯେ ତମେ ଭଗବାନକୁ ଦେଖିଛ କେ ବୋଇଲେ। ହଁ, ହଁ, ହଁ। ତ କାଳିଦାସ, ହଁ, ମୁଇଁ ଭଗବାନକୁ ଦେଖିଛେଁ ବୋଇଲେ। ତ ଭୀମ ଭୋଇ କାଁ ବୋଇଲେ? ପହେଲା କାଳିଦାସକେ କହ, ଭଗବାନ କେନ୍ତା ଦିଶସନ୍ ବୋଇଲେ। ତ କାଳିଦାସ କାଁ ବୋଇଲେ ଜାଣିଛ? କାଁ ବୋଲିଛନ୍? ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭଂ ସୁରେଶଂ ବିଶ୍ୱାଧାରଂ ଗଗନସଦୃଶଂ ମେଘବର୍ଣ୍ଣଂ ଶୁଭାଙ୍ଗମ୍। ଭଗବାନ କେନ୍ତା ଦିଶନ୍? ବିଶ୍ୱ ବ୍ରହ୍ମାଣ୍ଡରେ ଚାରିଟା ମେଘ ଅଛି। କେନ୍ କେନ୍ ମେଘ? ଆବର୍ତ୍ତକ, ସାବର୍ତ୍ତକ, ପୁଷ୍କର, ଦୃଢ଼। ଇ ଚାରିଟା ମେଘ ଭିତରୁ ଗୁଟେ ମେଘ ଯେନ୍ତା ଆମର ଚାନ୍ଦୁଆ ପରି ନୀଳ ବର୍ଣ୍ଣ ଦିଶୁଥାଏ, ଭଗବାନ ବି ଠିକ୍ ସେନ୍ତା ନୀଳ ବର୍ଣ୍ଣ ବୋଲିକରି କାଳିଦାସ ପ୍ରମାଣ କରିଥିଲେ। ତ ସେଇ ମଧ୍ୟରୁ ଭଗବାନ ବିଷ ପାଣିକେ ଯାଇଥିଲେ ବୋଲିକରି ଭଗବାନଙ୍କର ବର୍ଣ୍ଣ ନୀଳ ବର୍ଣ୍ଣ ହେଇଯାଇଥିଲା। ଯେ ତୁମେ କାଁ ହେଲା ଆସିଲା? ହଁ, ଯା, ଯା। ଏ ଭାଇ, ଫୋନ ନେ ତ, ଫୋନ ନେ ତ। କିଏ ଜାନିବା? ଦୂତୀ ରାଧା ବେଲେ ପ୍ରଶ୍ନ ଉତ୍ତର ଚାଲସି କାଁ? ରାଧା କୃଷ୍ଣ ବେଲେ କି ରାଧା ବେଲେ ପ୍ରଶ୍ନ ଉତ୍ତର ଚାଲସି? ଏ ମାଇ ଦୂତୀ କା ବୋଇଲେ ଶୁଣଲ ସହି। ଆଗୋ ଇ ଗୁପତର କଥା ଏ କହୁଛି ମୁହିଁ। ଆଗୋ କଲେ କଲେ କହ ମନେ କାନ୍ତଲେ ଗାଏ କହ। ଇ ମାଇ ମତେ ପେଚିଛନ୍ତି ଗୋ ନନ୍ଦ ନନ୍ଦନ। ଆହା। ଇ ମାଇ ତୁମ ଠାରେ ତାଙ୍କର ବଳିଛି ମନ ଯେ ସେ ତ ପୁରୁଷ ଭ୍ରମର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହରିବ ରଙ୍ଗେ। ସଜନୀ ଲୋ। ଦେଖ ତ ପୁଅ ଭାଗ୍ୟ ଥିଲା ତୋର। ଆଗୋ ରାଧିକା ବୋଇଲେ ବାଇକି ହେଲୁ। ଏ ମା ଏ ପାପ ଚରିତ୍ର କାହୁଁ ଶିଖିଲୁ? ଏ ବୁଆ, ଓଏ ଗୋ। ମାରିଦେମି ଆଉ ମାରି ଆନମି, ଜାଣିଛ? ଇଟା ପାପ କଥା। ଇଟା କେନ୍ତା କରୁ ପାପ? ଇଟା କେନ୍ତା ପାପ ହେ? ଇଟା ଭଲ କଥା କହିଲା। ନାଇଁ, ନାଇଁ, ଇଟା କେନ୍ତା ପାପ ହେ? ପରର ପିଲା, ପରର ଟୁକେଲକେ ଭଗବାନ ଛାତି ତଲେ ଲେଖି ଦିଛେ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା, ମାନ୍ୟ ଭଣଜା। ମାରି ଆନମି ଆର୍ ମାରି ନେମି, ନିଶ୍ଚୟ ପାଇବ। ମକର ସାଙ୍ଗ ଘରକେ ଢୁକେଇ ଦେଲି ଯେ କେନ୍ ପିଲାର କଥା କହି ଆସିଛେ। ମକର ସାଙ୍ଗ ଆସିଲେ ଯେ ଭଲ କଥା ପଦେ ହେମେ ରେ ବୋଲୁଛେ। ସେରା ନୀଲ। ମୋର୍ ଘରୁ ବାହାର ହେଇଯାଅ। ଏ ବସବା ପାଇଁ ଇଟ ପଥର ଆଣିଛେ ନାଇଁ? ଏ, ଇଟା ବସମି, ଧରମି ଆର୍ ଏନ୍ତା ଝାଡ଼ି ଦେମି ଆର୍ ଏନ୍ତା ଝାଡ଼ି ଦେମି। ମତେ ମାରବା ଲାଗି ପୁରା ମାରି ଦେବି ଆର୍ ମାରି ହେବି। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ଓଏ, ମାନ୍ୟ ଭଣଜା। ଏ ପଥର ରଖିକରି କଥାବାର୍ତ୍ତା। କେନ ହେ ବଡ଼ ପଥର ଲୁକେଇ ଦେଲ? କେନ ଲୁକାଲ? ଆମର ବାକସ୍ତି। ଏ ବୁଆ, ଇ ତୋର ପେଟ ଭିତରେ ଗୋଟେ ବାକସ ଅଛି। 25 ନମ୍ବର ଚେନ୍ ଲାଗିଛେ ସୁକେ। ମୁଇଁ କହମି ନା ଦାଦା, ମୁଇଁ କହମି ନା ଦାଦା। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ଆର୍ ତାଙ୍କର ନାମେ କହି ନେଇ ପାଉ ଲଜ୍ଜା ଯେ ତୁ ଅଟେ ବଡ଼େ ସିଆନ। ଏ ମା ନ ଜାଣି କହ୍ନେଇ କହିଥିବେ ପୁଣି। ଟିକେ ଗୋ, ତୋର ତ ମନେ ନେ କରବୁ ବିଚାର। କିଏ ନ ରଖିଥିଲେ ଏଇଟା? ଏ ମାଇଟା ତୋର ବାବୁ ଏ କେଁ? ପତି ଥାଉ ଯେତିରି କରଇ ଅନ୍ୟ ପତି। ଶୁଣୁଥ ମନ ଧ୍ୟାନ ଦେଇକି। ପତି ଥାଉ ଯେତିରି କରଇ ଅନ୍ୟ ପତି, ସଂସାରେ ନାହିଁ ତାର ଭଲ ଗତି। ଏ କାର ଭଲ ଗତି ଥୋ କି ନାଇଁ ଥୋ, ମୋର ଭଲ ଗତି ଅଛେ। କେତେଟା ମନୁଷ କରିଛେ? ତିନଟା ମନୁଷ। ତିନଟା। ତିନଟା ମନୁଷ। କେନ୍ଟା? ଅଛନ୍ ସବୁ ଯେ। ଇଟା ବଡ଼ ଏ। ଏ ମଝା ଦାଁତ ନାଇଁ ନ ଆରେ। ଏ ବୁଆ, ଏଟା ଖଟମଚୁଆ ପେଲା। ଆର୍ ସେଟା ମଝିଆ। ସେଟା କେତେ ଦାଁତ କରିଛନ୍? ଏଟା ଏବେ ପୁରା ନା। ଆର୍ ଏଟା ଦୁଇ ଦାଁତ କରୁଛନ୍। ଏ ମା, ଇ ତିନ୍ ଲୋକର ଭିତରୁ ସବସେ କମିଆ କେନେ? କମିଆ ବେଲେ ଏଟା ବୁଝି ବୁଢ଼ା। ବିଷ କମିଆ। ବିଷ କମିଆ। ଦୂତୀ ଜାଣିଥା ରେ, ଆରେ ହେ ପର ପୀରତି ବିଷମ। ତାର ମନ, ତାର ମନ। ଆଗ ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ସେ ତ ହୋଇ ସେ ତ ହୋଇଲା ରହି ପାଷାଣ। ଦୂତୀ ଜାଣିଥା ରେ, ତୋର ପୀରତି ବିଷମ। ପର ପୀରତି କରି ଅହଲ୍ୟା ନାରୀ ଦିନେ ପାଷାଣ ହେଇକି ରହିଥିଲେ ଗୌତମ ଋଷିଙ୍କର ଅଭିଶାପ ଦ୍ୱାରା। ଆଗୋ ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଅଟେ ତା ନିଜ ପତି ରେ ଜାଣିଥା ଦୂତୀ। ତାର ତ କେବେ ନେଇ ହୁଏ ମରଣ। ତାର ତ କେବେ ନେଇ ହୁଏ ମରଣ। ଜାଣିଥା ରେ, ପର ପୀରତି ବିଷମ। ମା ବୃନ୍ଦାବତୀଙ୍କର ସ୍ୱାମୀ ଥିଲା ଜଳନ୍ଧର। ଜଳନ୍ଧର ଦୈତ୍ୟ ଯେତେ ଅନ୍ୟାୟ ଅତ୍ୟାଚାର କରୁଥିଲା, ହଁ, ତାକୁ ମାରବା ଲୋକ କିଏ ଜନ୍ମ ନେଇ। ଏ ମା, କେ ଯେ ନେ ମରୁଥି? ମା ବୃନ୍ଦାବତୀ ସତୀ ଥିଲେ ବୋଲିକରି। ସତୀ ଥିଲେ ଯେ କେଁ ସତୀ ଥିଲେ? ଚୁଡ଼ିଆ ସତୀ, ଲାଲବାନ ସତୀ, ଠିକରି ସତୀ? ସତୀ ସ୍ତ୍ରୀ ପତିବ୍ରତା ନାରୀ। ମା ଯଦି ସତୀ ଥିବେ, ସ୍ୱାମୀଙ୍କର ପାଖେ କେବେ ବି ବିପଦ ନେଇ ଆସେ। ଆଉ ତମେ ଏଇଟା ପର ପୀରତିର କଥା ବୁଝି ଆସିଛ? ମୁଇଁ ବି ତ ସତୀ। ଯେତେବେଲେ ଜଳନ୍ଧରକେ କିଏ ମାରି ନାଇଁ ପାରୁଥେ, ଆଚ୍ଛା। ମହାଦେବ କାଣା କଲେ ଜାଣିଛ? ଆଗୋ ପାର୍ବତୀ ପତି ପ୍ରଭୁ ପଞ୍ଚାନନ। ଦୈତ୍ୟ ସଙ୍ଗେ ଦିନେ କଲେ ତ ରଣ ରେ ମା, କଲେ ତ ରଣ। ମହାଦେବ ଏବଂ ଜଳନ୍ଧରଙ୍କର ବିଶାଳକାୟ ଯୁଦ୍ଧ ଚାଲୁଥିଲା। ମହାଦେବ ବି କାହାଠାନୁ କମ୍ ନାଇଁ କି ଜଳନ୍ଧର ବି କାହାଠାନୁ କମ୍ ନାଇଁ। ମହାଦେବଙ୍କର ମୃତ୍ୟୁ ନାଇଁ ହେଉଥାଇ କି ଜଳନ୍ଧରଙ୍କର ମୃତ୍ୟୁ। ଆଚ୍ଛା, ଇ ଦୁହେଁକେ ଦୁହେଁ କାଁ ଯେ ମରାମରି ନାଇଁ ହେଉଥି? ଆଗୋ ସତୀତ୍ୱ ବଳରେ ଦୁହେଁ ବଳିଆର। ସତୀତ୍ୱ ବଳରେ ଦୁହେଁ ବଳିଆର। କାହାର କେବେ ନେଇ ହେଲା ମରଣ। ଶୁଣ ଥରେ ଅଲାଜୁକିଆ। କାହାର କେବେ ନେଇ ହେଲା ମରଣ। ଦୂତୀ ଜାଣିଥା ରେ, ପର ପୀରତି ବିଷମ। ଯେତେବେଳେ ଜଳନ୍ଧର ଆଉ ମହାଦେବଙ୍କର ଯୁଦ୍ଧ ଚାଲୁଥାଏ, କିଏ କାହାଠାରୁ ପରାସ୍ତ ନାଇଁ ହେଉଥାଏ। ତମେ ହେ କାହ୍ନୁର କଥା କହି ଆସିଛ। ହେ କାହ୍ନୁ କାଣା କରେ ତମେ ଜାଣିଛ? ଏ ମା, ଗୋରୁ ସଙ୍ଗେ ସମାନ ଭଗବାନ, ଲେଞ୍ଜ ଗୁଟେ ନେଇ ଦି। ଏ ମା, କେତେ କାମ କରିଛେ ଆରୁ କାହ୍ନୁ ସିଂ ଦୁଇଟା ନେଇ ଦି। ହଁ, କାଣା? ନେଲେ ଗୋବର ହଗୁଛେ। ଛି। ଆଗୋ ଏଣେ କପଟି ଆମର କପଟ କଲେ। ଜଳନ୍ଧର ରୂପ ନିଜେ ଧଇଲେ ବୃନ୍ଦାବତୀ ହରି। ଜଳନ୍ଧରକେ ମାରବା ପାଇଁ ଗୋଳକ ବିହାରୀ ବିଷ୍ଣୁ ମହାଦେବ ସଙ୍ଗେ ଯୁଦ୍ଧ କରୁଥାଏ ଜଳନ୍ଧର। ଇଆଡ଼େ ବିଷ୍ଣୁ କାଣା କଲେ? ଜଳନ୍ଧର ରୂପ ଧାରଣ କରି କରି ବୃନ୍ଦାବତୀକେ ରମଣ କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ବୃନ୍ଦାବତୀ ସତୀପଣ ନଷ୍ଟ ହେଇଗଲା, ହଁ। ଆଗୋ ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ଇଟା ପର ପୀରତିର ଗୁଣ। ଇଟା ପର ପୀରତିର ଗୁଣ। ଦୂତୀ ଜାଣିଥା ରେ, ଯେ ପର ପୀରତି ବିଷମ। ଯିଏ ଯଦି ପର ପିରତି କରବା ବେଲେ ନିଜର ସ୍ୱାମୀଙ୍କର ଆୟୁଷ ହାନି ହେସି। ସୋର ନାଇଁ ନ? ଛି, ଛି, ଭାଇ ଖାଇ କଥା କିଏ ନାଇଁ ଧରବା ଗୋ ମା ମାନେ। ମା ମାଉସୀ ଗୋ, ମୋର କଥା ଘେନ। ପର ପିରତିରେ ନାଇଁ ଦେବ ମନ ଗୋ ମା, ନାଇଁ ଦେବ। ମା ମାଉସୀକୁ କରେ ଜୁହାର। ଛନେକର ସୁଖ ଲାଗି ନାଇଁ ହେବ କାତର ଗୋ ମା, ନାଇଁ ହେବ କାତର। ପର ପିରତି କରବାରଟା କେବଳ ଛନେକର ସୁଖ। ଛନେକର ସୁଖକେ ଆମେ ଦେଖମା ବେଲେ ନିଜର ସ୍ୱାମୀଙ୍କର ପ୍ରତି ବିପଦ ହେବା। ଛି। ଇଟା ଭାବିଲେ କିଛି ବି ପିଣ, ଇଟା ଭାବିଲେ କିଛି ବି ପିଣ, ତୁତି ଜାଣିଥା ରେ, ଏ ପର ପିରତି ବିଷ। ସେ ପିଲାକେ କହବ, ନଥିବ ସୂରୁଜ, ନଥିବ ମହୀଧର, ଶୁଖି ଯାଇଥିବ ସପ୍ତ ସାଗର, ଏହି ସମୟରେ ସେ ଆସିବେ ଚକ୍ରଧର। ତୁମର ମାଇ ଘରକେ ତୁମେ ନିଜେ ଯିବ। ଯଦି ଭଲ ପାଏସନ୍ ପିଲା, ପ୍ରକୃତି ଯଦି ନାରାୟଣଙ୍କର ଅବତାର, ମୋର ଚାରିଟା ଦିଗରେ 16ଟା ତାଲା ଦିଆଯାଇଥିବା। ଦିଆହେଇଛେ। 16ଟା ତାଲାକୁ ଖୁଲି କରି ଯଦି ପିଲା ମୋର ଘରକେ ପଶବେ ବୋଲେ ମୁଇଁ ପ୍ରକୃତେ ତ୍ରେତୟା ଯୁଗର ରାମଚନ୍ଦ୍ର, ଦ୍ୱାପର ଯୁଗରେ କୃଷ୍ଣ ବୋଲିକରି ଜାଣିପାରବି। ଇ କଥା ଯାଇକରି ଅତି ଶୀଘ୍ର ସେ ପିଲାକେ ଜଣା। ଅଫିସରେ ଜଣାବ। ସେ ମହିମା ଇମ ବଲ ଶୁଣି ମାନିଲ ନାହିଁ। ଆଗୋ ଶୁଣି ରାଧି କାନ ଦେଲେ ଉତ୍ତର, ଆର୍ ଗଲା ବାଟେ ତତେ ମାରୁହା ପର ଗୋ, ଘିଚିବେ ଆମର ବୁଢ଼ା ହୁଡ଼ା।